ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ କେନ୍ତା ଅଛ? ଆଶା କରୁଛେ କି ଆପଣମାନେ ଭଲରେ ଥିବେ। ତ ଆଉ ଆମେ ବି ଭଲ୍ ଅଛୁଁ। ଆଉ ଭିଡ଼ିଓଟା ମୁନୁ ଶେଷ କଣ୍ଟିନ୍ୟୁ ଦେଖିବେ। ତ ମୁଇଁ ଆଜ୍ କାଠ ବୁହିବି, ଘର୍ ଦି ସବୁ କାଠ ଗୁରା ରଖିଦେମୁ ଆଜ୍। ଏଥର ଟିକେ ବର୍ଷା ହଉଛେ, ଟିକେ ଟିକେ ଧୁକା ପବନ ଦଉଛେ, ତ ହେଥିର୍ଲାଗି ଘର୍ ଦି ରଖିଦେମୁ କାଠ ଗୁରା। ଆଉ ମୁଇଁ ରନ୍ଧା ବଢ଼ା ବି କରି ନିହା ସାରେ। ଆଉ ମୁଇଁ ଇଟା ବୁରୋ ଟିକେ ସିଝେଇଥିଲି। ତ ଇଟା ସଭେ ଖାଇକରି ସଭେ ନିଜ ନିଜର୍ କାମ୍ ପଲାଲେନ। ଆଉ ମୁଇଁ ଇଟା ଆଲୁ ଝୋଲ୍ ବନେଇଛେଁ ଆଉ ମାଖନ୍ ଶାଗ୍ ଟିକେ ସିଝେଇଛେଁ। ନିହା ରାନ୍ଧି ସାରେ, ତ ରାନ୍ଧି ସାରଲେ ମୁଇଁ କାଠ୍ କେ ଘର୍ ଦି ଆନ୍ମୁ। ତ ମୁଇଁ ମାଖନ୍ ଶାଗ୍ କେ ରାନ୍ଧି ଦେସିଁ ଆଉ ତାର୍ ବାଦ୍ କାଠ୍ ଗୁରା ଘର୍ ଦି ଆନ୍ମୁ। ଆଉ ଏଖନର୍ ଟାଇମ୍ ଥି ଜଲ୍ଦି ମାନେ ବାହାରର୍ କାମ୍ ବୁତା କରିଦେବାର୍ କଥା ଯେ, କାଏଁ କରବ, ଆମର୍ ଘରେ ତ ସଖାଲୁ ବାସି ଖାଏସନ୍, ତ ହେଥିର୍ଲାଗି ସଖାଲୁ ରାନ୍ଧି ଲାଗ୍ସି, ତାର୍ ବାଦ୍ କାମ୍ ବୁତା କରସିଁ ଘରର୍। ଇଥିର୍ କାଠ୍ ଅଧା ବୁହି ସାରିଦେଲୁନ, ଆଉ ଇଟା ନିହା ସାରୁ, ଇଟା ଅଛେ ନ ହେଲେ ବି, ଆଉ ସେ ଦିଟା ଅଧା ସାରିଦେଲୁନ। କେନ୍ତା ଗହଦୁଛେ ଖରା ଲାଗି, କିଛି କାମ୍ ବୁତା ମନ୍ ନି ଲାଗ୍ବାର୍ ଯେ କାଁ କରବ, ରନ୍ଧା ବଢ଼ା ନି କଲେ, ସବକେ କାମ୍ ବୁତା ପଠେଇ ନି ଦେଲେ ଆଦେ କିଛି କାମ୍ ବୁତା କରି ନି ହୁଏ। ତ କାଠ୍ କେ ନେସି, ଏତେ ସରିଗଲାନ, ସବୁ ବୁହି ଦେଲୁନ, ଏତେ ଅଛେ, ଇଟା ସାରଲେ ସେଟା ନେମୁ। ତ ଇଟାକେ ବୁହିସି ଖରା ଥି। ଆଉ ଇଟାକେ ନେସି, ଆଉ ଯୁଡ଼େ ଅଛେ, ଦୁଇଥର ଅଛେ, ବୁହି ସାରିଦେସି, ଆଉ ଇଟାକେ ବୁହିମୁ। ସବୁ କାଠ୍ ରଖି ସାରିଦେଲୁ, ଆଉ ଛେଲ୍ ଗୁରା ଶୋଇଛନ୍ ଇନ। ଦେଖ କିଛି ସବୁ ଇନଟା ସବୁ ରଖିଦେଲୁ, ଆଉ ଖାଲି ଇଟା ଏଖେନ୍ ରଖବାର୍ ଅଛେ ଇଟା। ତ ଇଟା ଏଖେନ୍ ରଖମୁ, ସେ କାଠ୍ ଗୁରା ନେଇ ନେଇ ଗଦେଇ ଦେଇଛୁଁ ବେଲେ, ବାପା ଥାକି ମାରୁଛନ୍, ଆଉ ମୁଇଁ ଲେତି ଯୁଡ଼େ ଆନିଛେ, ଲେତି ଯୁଡ଼େ ଖାଏସି। ଇନ ବସ୍ସି ଟିକେ। ଖରା ତ କେତେ ଦଉଛେ, ତ ସଖାଲୁ କରବାର୍ କଥା କାମ୍ ବୁତା ଯେ କାଁ କରବ, ଇଲୋକ୍ ରନ୍ଧା ବଢ଼ା ସବକେ ଖାଇ ପିଇ କରି ନି ପଠେଇଦେଲେ କାମ୍ କରି ନି ହେ ଅଲଗା କାମ୍। ତ ମୁଇଁ ଲେତି ଯୁଡ଼େ ଖାଏସି, ଆନିଛନ୍ ଇଟା ଦାଦା, ତ ମାଙ୍ଗଲି ଯୁଡ଼େ। ଆମ୍ ଗୁରା ପାଚିଗଲାନ, ଏଖେନ୍ ଇଟା ମୁଡ଼ି ଆଉଛନ୍। ମିଠା ବହୁତ୍ କରୁଛେ। ଆଉ ଶ୍ରେୟାଂଶୀ ଭାଗିଛେ ଗାଧି ତାର୍ ଝିଅ ସାଙ୍ଗେ। ଆମର୍ ଘର୍ ପାଖର୍ ନିନି ଗୁଟେ ଅଛନ୍, ଆପଣମାନେ ଦେଖିଥିବେ, ମୋର୍ ସାଙ୍ଗେ ଥିସନ୍, ତ ହେତାକର୍ ସାଙ୍ଗେ ଶ୍ରେୟାଂଶୀ ଗାଧି ଯାଇଛେ। ତ ଆମେ ଇଟା କାଠ୍ ବୁହୁଛୁଁ, ଘର୍ ଦି ରଖୁଛୁଁ। ଏଖେନ୍ ବର୍ଷା ବି ଟିକେ ଟିକେ ଏଖେନ୍ ଧୁକା ପବନ୍ ଦେବା, ତ ଘରେ ରଖିଦେସୁଁ କୁହେନୁ, ଶୁଖି ଯାଇଛେ କାଠ୍ ଗୁରା ତ। ତ ମୁଇଁ ଲେତି ଖେଇ ସାରିଦେଲି, ଆଉ ଏଖେନ୍ ସେ ଭିତରର୍ କାଠ୍ ଗୁରା ରଖି ସାରିଲିନ କି ନିହା ସାରନ୍ ଯେ ଯିସି ଦେଖି ଆସ୍‌ବି, ତାର୍ ବାଦ୍ ଇ କାଠ୍ ରଖମା। ତ ଚାଲୁନ୍ ଭିତର୍ ଆଡ଼େ ଦେଖି ଆସ୍‌ମା। ତ ଆଜ୍ କାଠ୍ ଥାକି ମାରି ସାରିଦେଲେ ଏଟା ସବୁ। ତ ଏଖେନ୍ ଯୋଉ ଆଉ ଟିକେ ବଡ଼୍ ବଡ଼୍ କାଠ୍ ଗୁରା ଆନ୍‌ମା। ତ ମୁଇଁ କାଠ୍ ଗୁରା ରଖିଦେସିଁ ଆଉ ସବୁ ନି ରଖେଁ, ଅଧା ଘୁନ୍ ଫେଇ ଦେଇଛେ, ତ ମୁଇଁ ହେଟାକେ ନି ନିଏ, ଇଟା ବାହାରେ ରଖିଦେମୁ ଆଉ ନୁକୋ ନୁକୋଟା ନେବି। ଆଉ ଶ୍ରେୟାଂଶୀ ବି ପଲେଇ ଆସ୍‌ଲାନ ଆଉ ଗାଧି ଗୁଧା କରି ଆଇଛେ, ତ ମୁଇଁ ତାକେ ଖୁଏଇ ଖୁଆ ଦେବି ଆଉ ଜଲ୍ଦି ବୁହି କରି ରଖିଦେସିଁ ଘରେ। ଆଉ ବର୍ଷା ମାସ୍ ଲାଗି କାଠ୍ ନି ରଖ୍‌ଲେ ନି ଚଲେ, ଆଉ ଆମର୍ ଇଠାନେ କାଠ୍ ବି ନି ମିଲେ, ଘିନି ଲାଗ୍‌ସି ଆଉ ବହୁତ୍ ବହୁତ୍ ଦୂର୍ କେ ଯାଇ ଲାଗ୍‌ସି କାଠ୍ ଆନ୍‌ବାର୍ କେ। ଆଉ ଗ୍ୟାସ୍ କାଣା ଭରବ, ଗ୍ୟାସ୍ ଯେତେ ରେଟ୍ ଯେ। କାଠ୍ ସବୁ ଆନି ସାରିଦେଲୁ, ଏଇନେ ସବୁ ଥାକି ମାରିଦେଲୁ, ଆଉ ଅଧା ନି ଆନି, କଞ୍ଚା ଅଛେ ତ ବାହାରେ ରଖିଦେଇଛୁ। ଆଉ ଖାଲି ଆର୍ ଇଟା ଯୁଡ଼େ ଅଛେ ଯେ ଇଟା ଏଖେନ୍ ରଖିଦେବି ଉପରେ। ଆଉ 12 ବଜିଗଲାନ, ଏଖେନ୍ ଗଧା ବୁଡ଼ା କର୍ମା। ତ ଭିଡ଼ିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବେ ଆଉ କମେଣ୍ଟ ବକ୍ସରେ ଜଣାବେ। ତ ଆଜି ଲାଗି ଏତେ, ମିଲମା ନେକ୍ସଟ ବ୍ଲଗ୍।